ହ୍ୟାଲୋ ମାଇ ୟୁଟ୍ୟୁବ୍ ଫ୍ୟାମିଲିଜ୍, ମୁଇଁ ଆପଣମାନଙ୍କର କୁଇନ୍ ସୁବୁ ଫିରକେ ଆସିଯାଇଛେ ନ୍ୟୁ ବ୍ଲଗ୍ ନେଇକିନା। ଜୟ ମା ସମଲେଶ୍ୱରୀ। ଆଉ ଆଜି ଯାଉଛୁଁ ଆମେ, ହୀରାକୁଦ ଡ୍ୟାମ୍ର ଗେଟ୍ ଖୁଲୁଛେ ଦେଖବାର୍ ଲାଗି। ତ ନାନୀ, ଜିଜୁ, ନେନ୍ସି, ପ୍ରିନ୍ସି, ଅଙ୍କିତା ଆଉ ମୁଇଁ ଯାଉଛୁଁ। ତ ଚାଲୁନ୍ ଦେଖମା ହୀରାକୁଦ ଡ୍ୟାମ୍ ଆମର। ଆଉ ଏଇଟା ଆମେ ହୀରାକୁଦ ପହଞ୍ଚି ସାରିଲୁନ। ଆଉ ହେଦିନ ବହୁତ ଭିଡ଼ ଥିଲା। ଆଉ ଦେଖି ପାରୁଥିବେ କେତେ ଗାଡ଼ି ମଟର, ସେ ଗେଟ୍ ଖୁଲୁଛେ କିନା ସମସ୍ତେ ପୁରା ଦେଖି ଆସିଥିଲେ। ଆଉ ଏଇଟା ହଉଛେ ତଲେ, ଆମେ ଏଇଟା ପାର୍କିଂରେ ଥିଲୁ। ନାନୀ ଟିକେଟ୍ କାଟି ଯାଇଥିଲା, କାଲା ଯାଇକି ଉପରକେ ଯିବାର୍ ଲାଗି ଟିକେଟ୍ କାଟବାର୍ ଲାଗି ପଡ଼୍ସି। ତ ଆମେ ଏଇଟା ପହଞ୍ଚିଲୁନ ଗାନ୍ଧୀ ମିନାର, ଯେନ୍ ଉପରୁ ଆମେ ଦେଖମା ଗେଟ୍ ଖୁଲିଛେ ତ ପାନି କେନ୍ତା ଆସୁଛେ। ଆଉ ଏଇଟା ଗାନ୍ଧୀ ମିନାର ଏ, ଗାନ୍ଧୀ ମିନାର ଉପରୁ ଦେଖୁନ୍ ଭିଉ। ଆଉ ଏଇଟା ପାୱାର ପ୍ଲାଣ୍ଟ ଏ। ଆଉ ଏଇଟା ତଲେ ପାର୍କ ଅଛେ, ଏଇଟା ରୋପୱେରୁ ସମସ୍ତେ ଯାଉଛନ୍ ତଲକେ ପାର୍କକେ। ଆଉ ଏଇଟା ଦେଖୁନ୍ ଗେଟ୍ ଖୁଲିଛେ। ଆଉ ପାନି ବି ଦେଖି ପାରୁଥିବେ କେତେ ମାନେ ଜୋର ଭାବରେ ମାନେ ପାନି ଆସୁଛେ ଏନୁ। ଆମେ ଏଇଟା ଉପରୁ ଥାଇକିନା ମୁଇଁ ଏଇଟା ମାନେ ବହୁତ ଡିଷ୍ଟାନ୍ସରେ ଅଛେ ଏଇ ଜିନିଷଟା, ତ ମାନେ ମେ ବି କ୍ଲିୟର ନାଇଁ ଦିଶୁଥିବା ଆପଣମାନଙ୍କୁ। ଆଉ ହେନକେ ତ ଯିବାର ଏଲାଉ ବିଲକୁଲ ବି ନାଇଁନ, ତ ଏଇଟା ଉପରୁ ମୁଇଁ କ୍ଲିପ୍ ନେଇଛେ। ତା ପୁରା ନଜାରା ଏ, ପୁରା ଗୁଟେ ରାଉଣ୍ଡ ଏ ପୁରା ଏଇଟା ହୀରାକୁଦର। ଏ ତଲେ ପାର୍କ ଅଛେ ଏଟା। ଏନୁ ଦେଖୁନ୍ ଲୋକ୍ ମାନେ ଦିଶୁଛନ୍, ମାନେ କେତେ ଭିଡ଼ ଅଛନ୍ କହିକିନା। ଏନୁ ସମସ୍ତେ ଠିଆ ହେଇଛନ୍ କହିକିନା ଯାହାର ଯାହାର ହାତ୍ ବି ପଲେଇ ଆସୁଛେ। ଏଇଟା ଗାନ୍ଧୀ ମିନାରର ତଲେ ଦେଖୁନ୍ କେତେ ଲୋକ୍ ଅଛନ୍। ଏନୁ ବସବାର ଜାଗା ବି ଅଛେ ତଲେ। ଏଟା ଟାଟା, bye bye, love you all, subscribe କରିଦେବେ।